ଦେଖେ ଦେ, ଦେଖେ ଦେ। ଏ, ଆମର ବାବୁର ଗୁଡ଼ି, ଗୁଡ଼ି କହିଦେ। ହାଇ କହିଦେ। ଦେଖ, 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 ଆମର ବାବୁ ଗୁଡ଼ି କିଏ ବନେଇଦେଲେ? ଦାଦା। ରସି ଧର। ରୀତି କିନି ଏଟା ଗୁଡ଼ି ଧରିଛେ ଯେ ତାର ରସି ନି ନ, ଯେଟା ମୋର୍ ନାନା କିନି ବନେଇ ଦଉଛନ୍ ରସି। ସେ ବିନା ରସିର ଗୁଡ଼ି ଉଡଉଥିଲା ଦେଖ। ରସି ବାନ୍ଧା ହଉଛେ ଏଟା। ନା ବାବୁ। କିନି ମୁଇଁ ଏଟା ଚୋର୍ ଲଗେଇ ଦେଇଛେଁ, ଆଉ ଏଟା ପଛ୍ ପଛ୍ ବୁଲୁଛେଁ। ହିଆଡ଼କେ ନି ଯା, ତୋର୍ ଗୁଡ଼ି ପଡ଼ିଯିବା, ପଲେଇ ଆ। ଦେଖ ତ ଏଟା। ପୁରା କିନି ସେ ଉପରକେ ପଲେଇ ଯାଏସି କିନି, ତାକେ ଟିକେ ଧ୍ୟାନ ନି ଦେଲେ ବି ନି ଚଲେ। ଆ, ଇନେ ଖେଲବୁ, ଆ, ଇନେ ଖେଲବୁ, ଆ। ନି ବୁଲୁଛେ ନ ଅଟକିଛି, ମତେ କିଛି କାମ କରି ବି ନି ଦଉଛି, ଦେଖୁଛ, ତାର୍ ପିଛାରେ ମୁଇଁ ରହିଯାଇଛେଁ। ଦେଖ, ଏଟା ବାଦଲ ପାଗ ଅଛି। ତ ଆଜି ମୁଇଁ କାଣା କରୁଛେଁ, ଚାଲ ଆପଣମାନକେ ଦେଖଉଛେଁ ବି ଆର୍ ଦେଖାମି ବି। ଆରୁ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଚାଲ, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରିଥାଅ।